ତ ହେ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ଯେନ୍ତା 5 ବାଜି ଆସି ସିଧା ଆମେ ଅଟୋ ଗୁଟେ ଭଡ଼ା କରି କରି ସିଧା ପଳେଇ ଆସୁଁ ହରିଶଙ୍କର କେ ଯିବାର୍ ଲାଗି। ମୁଇଁ ଯେନ୍ତା ହିଁ କହିଥିନି ଉମାଦାର ବଡ଼ ବଡ଼ ଫ୍ୟାନ୍ ମାନକେ ନେଇକରି ଯିବାର ଅଛି, ତ ସିଧା ବାହାରି ଗଲିନ ମୁଇଁ ବି। ଇଟା କାଣା କି ଗା? ଉମାଦା କେ ଦେଖି ଉମାର ବଡ଼ ବଡ଼ ଫ୍ୟାନ୍ ନିଏ। ଆଉ ଭିଡ଼ ଭିଡ଼ ମାନେ ଦେଖି ପାରୁଥିବ ଗାଇସ୍, ବହୁତ ଖତରନାକ। ମୋର୍ ପୁତୁରା ତ ଲାଗେ ଲାଗେ ହେଇଯିବେ, କାଏଁ ବୋଇଲେ ତାମାନେ ବେଶୀ ଅଠା ହେଇଯିବେ। ତ ଭିଡିଓରେ ଲାଗି ରହୁନ୍, ଆଗକେ ଫେର୍ ଦେଖାମା। ଟାଇମଟା ବର୍ତ୍ତମାନ 7 ବାଜିଥିସି, ହେଲେ ଏତେ ଭିଡ଼ ହଉଥିସନ୍ ଯେ ଆଗକେ ବଢ଼ବାର୍ ଲାଗି ବି ମହା ମୁସ୍କିଲ ଲାଗୁଥିସି। ହେଲେ ଆମେ ବି ଆଗକେ ଲୁମି କରି ସିଧା ପଲେଇ ଆସୁ। ବାକି, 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 ବାକି କାଣା କହେମି ଭିଡ଼ର କଥା। ଏ ଜାଗାରେ ଆସିଛେ ସେ ଏଖା ଜାନଛେ କେନ୍ତା ଲାଗୁଥିଲା, ଆର୍ ଯେ ନି ଆସି ସେ ବି ପସ୍ତଉଥିବା, ଆର୍ ଯେ ଆସିଛେ ସେ ବି ପସ୍ତଉଥିବା। ମିନିମମ୍ କିଛି ଟାଇମ ହେଲା ପରେ ଇଆଡ଼େ ସିଆଡ଼େ କରି କେତେ ଦର୍ଶକ ଲେଖା ବାହାରସୁଁ ଆଗକେ। ତ ସିରିୟସ୍ ଗାଇସ୍, ମନକେ ବାହାରବାର୍ ଲାଗି ପୁରା ମିନିମମ୍ ଅଧା ଘଣ୍ଟା ଲାଗିଥିବା। ଟ୍ରାଫିକରେ ବାହାରବାର୍ ଲାଗି କେତେ ବେଲ ଲାଗଲା? ନା, ଏତେ ଟାଇମ ଲାଗଲା ଆମକେ ଆବାର୍ ଲାଗି। ଓହୋ, ମୋର୍ ପୁତୁରା ଗୁଟେ ତାର୍ ପର୍ସନାଲ କାମ କରୁଛେ। ଆଉ କାଣା? ଆଉ ଆଗକେ ଦେଖମା, ପଛେ ଟିକେ। ଫିଲହାଲ ତ ଆମେ ମାନେ ହଇରାଣ ହେଇଯାଇଛୁ। ଦେନ୍ ତ ହେନ କିଛି ଟାଇମ ବସଲା ପରେ ସିଧା ବାହାରି ଆସୁ ଆମେ ଖାଇବାର୍ ଲାଗି। ଲେକିନ୍ ଯେତେ ବି ଦୁକାନ ଗନୁ, କେହନି ଜାଗାନୁ ଖାଲି ଏଖା ନି ଥି। ଦର୍ଶକ କିଛି ଟାଇମ ଚାଲଲା ପରେ ଗୁଟେ ଦୁକାନ ଯାଏସୁଁ, ହେନ ବି କିଛି କିଛି ଭିଡ଼ ଥିସି, ଫେର୍ ବି ଆମେ ଆଡଜଷ୍ଟ କରିକି ସମି କରି ସେନ ବସି ଦେସୁଁ। ହେଲା ତ ଯେନ୍ ଗୁଟେ ଭୋକ୍ ଲାଗୁଥିସି, ସମସ୍ତେ ଗୁଟେ ଗୁଟେ ଢୋସା ମଗେଇଥିସୁଁ। ହେଲେ ଅଧା ଘଣ୍ଟା ବାକି ଟାକଲା ପରେ ବି ଆମର ଆଡ଼କେ କିଛି ରେସ୍ପନ୍ସ ନି ଆସୁଥେ, କିଛି ବି ନି ଆନୁଥେ। ବାକି ବସି ବସି ଆମେ ବି ଅଥା ବିଥା ହେଇଥିନୁ ଆର୍ ଭୋକ୍ ବି ଲାଗୁଥେ, ସେତାର୍ ଲାଗି ଆମେ କଷ୍ଟେ ମଷ୍ଟେ ବସି ଦେଇଥିନୁ। ଦେନ୍ ତ ଫାଇନାଲି ଗାଇସ୍ ମିଲି ଯାସି, ତ ମୁଇଁ ଆର୍ ରହି ନି ପାରେ, ଆଉ ଆମର୍ ପୁତୁରା ମାନେ ବି କେହି ରହି ନି ପାରନ୍। ଆମର୍ ରବି ବି ଏନ୍ତା ହିସାବେ ଖଉଥିସି ଯେ କାଣା ଦେଖାବାଟା ବି ମହା ମୁସ୍କିଲ ହେଇଯିବା ମୋର୍ ଲାଗି। ବାକି ଜାଣା କହ ଭାଇ, ଢୋସାର ଟେଷ୍ଟ ପୁରା ବହୁତ ଖତରା ଥିଲା। ଖେଇ ପିଇ କରି ସିଧା ଆମେ ପଲେଇ ଆସୁ ଗୁଟେ ଜାଗାନୁ ରେଷ୍ଟ ନେବାର୍ ଲାଗି। ମନକର୍ ସାଙ୍ଗେ ସାଙ୍ଗେ ମୁଇଁ ବି ଶୁଇ ପଡ଼ବାର୍ ବେଲନି, ଯେନ୍ ହିସାବେ ଶୁଇ ଦଉଥିଲି ଯେ କାଁ କରବ, ମହା ମୁସ୍କିଲ ହେ। ବାକି ହେତ୍କି ବେଲ୍ ତକ୍ ମତେ ଝନେ କି ସୋର୍ ଲାଗୁଥାଏ, ସେତାର୍ ଲାଗି ମୁଇଁ ଉପରକେ ଦେଖୁଥାଏ। ହେଲେ ଉପରକେ ଦେଖୁ ଦେଖୁ ଏନ୍ତା ଜିନିଷ୍ ଦେଖି ପାଇମି ବୋଲି ଭାବି ନି ପାରନି। ବାକି ହେତ୍କି ବେଲ୍ ତକ୍ ଉମାଦା ବି ପଲେଇ ଯାଇଥିଲେ ନ, ଆର୍ ତାକର୍ ଅର୍କେଷ୍ଟ୍ରା ବି ଷ୍ଟାର୍ଟ ହେଇଯାଇଥିଲା ନ। ହେଲେ କାଁ କରବ, ଏନ୍ତା ସେ ପେନ୍ ଧୁକା କରୁଥିଲା ଯେ ମୁଇଁ ଡର ମାରେ ସବକେ ଧରିକରି ପଲେଇ ଯାଇଥିନି ଆଡ଼କେ। ବାକି ମୁଇଁ ଏକଲା ନି ସେ, ଯେତେ ଲୋକ୍ ଥିଲେ ଯେ ଯେନା ପଲଉଥିଲା ଜନା ବି ମିଲଥିନି, କିଏ କେନା ହଜି ବି ଯାଉଥିଲା, ଆର୍ କେତେ ଲୋକ୍ ହଜି ବି ଯାଇଥିଲେ ଯେ ପଛେ ତାକର୍ ସବୁ କିଛି ଜନା ମିଲସି। ଏନ୍ ତ ସବୁ କିଛି ଶାନ୍ତି ହେଲା ପରେ ଉମାଦାର ବଡ଼ ବଡ଼ ଫ୍ୟାନ୍ ମନକେ ଧରିକରି ମୁଇଁ ବାହାରି ଆସୁ ଉମାଦାକେ ଦେଖି ଯିବାର୍ ଲାଗି। ବାକି ଯେତେ ତୁଡ଼େ ଭିଡ଼ ହଉଥିଲା ଯେ ମୁଇଁ ତ କହେବାର୍ ଲାଗି ବି ଶକ୍ତି ନି ପୁରବାର୍, କେତେ କେତେ ଭିଡ଼ ଥିଲା ଯେ ମୁଇଁ କାଣା କହେମି। ବାକି ଫେର୍ ବି ଆମେ ଆଗକେ ଲୁମି କରି ଯେତେ କରି ଇଆଡ଼େ ସିଆଡ଼େ କରି ସିଧା ପଲେଇ ଆସୁ ଅର୍କେଷ୍ଟ୍ରା ନିକେ। କି ଆମେ ଯେତେ ବି ଥିନୁ ସବୁ ଇଆଡ଼େ ସିଆଡ଼େ ବୁଲି କିନ୍ଦ୍ରି କରି ସବୁଆଡ଼େ 1 ଘଣ୍ଟା ତକ୍ ପୁରା ଅର୍କେଷ୍ଟ୍ରା ଦେଖିଛୁଁ। ସେତ୍କି ବେଲ୍ ତକ୍ ଉମାଦାର ଥାର୍ ବି ପଲେଇଥିଲାନ। ବାକି ଭାଇ ପିଲାମାନେ ନାଚସନ୍, ସତ୍ କଥା ବଢ଼ିଆ ସେ ନାଚସନ୍, ହେଲେ ଏନ୍ତା ହିସାବେ ଯିଏ ଠିଆ ଉଠିଥିବା ତାହାକେ ବି ଗୋଡ଼ ହାତ ଲାତ ଲୁତା ମାରି ଦେସନ୍। ବାକି ଏନ୍ତା ଜିନିଷ୍ ମାନେ ନି କରବାର୍ କଥା। ସେମାନେ ମନୁଷ୍ କି ପଶୁ ଏ, ସେଟା ତ ମୁଇଁ ନି ଜାନି। ବାକି ଏନ୍ତା ଜିନିଷ୍ ମାନେ ନି ହେବାର୍ କଥା। ସେମାନେ ଅର୍କେଷ୍ଟ୍ରା ଡେଗିଛନ୍ ବୋଲେ ଦିଲ୍ ଖୁସ୍‌ରେ ଅର୍କେଷ୍ଟ୍ରା ଦେଖବାର୍ କଥା, କିଛି ଲଫଡ଼ା ଝଗଡ଼ା ନି କରବାର୍ କଥା। ନାଚବାର୍ ଲାଗି ସମସ୍ତକେ ଭଲ୍ ଲାଗ୍ସି, ଆମେ ବି ନାଚସୁଁ, ଲେକିନ୍ କାହାକେ ବିନା ନୁକସାନ୍ ପହୁଞ୍ଚି କରି ନାଚସୁଁ। ଯେତେବେଲେ ବି ନାଚସୁଁ, ସମସ୍ତକେ ଖୁସ୍ କରିଦେସୁଁ। ଦେନ୍ ତ ସିଧା ବାହାରି ପଡ଼ସୁଁ ଆମେ ଘରକେ ଯିବାର୍ ଲାଗି। ହେଲେ ରାତି 3 ବଜେ ମାନେ ଭୁଜା ଆର୍ ଜାନ୍ତାଣା ମାନେ ଖଉଥିଲେ, ଲେକିନ୍ ଇମାନଙ୍କର ଦେଖିକରି ମତେ ବି କେନ୍ତା କେନ୍ତା ଲାଗିଯାଉଥାଏ। ଓ ଭାଇ, ମୁଇଁ ନରସିଂହନାଥ, ହରିଶଙ୍କର ଆଉ ଡଙ୍ଗର ଉପରେ ବି ଯେତେ ଜାଗାନ ବି ରେକର୍ଡିଂ ମାନେ କରିଛେଁ, ସବୁବେଲେ ମତେ ମାନେ କହନ୍ ଲୋକମାନେ ବ୍ଲଗର ଏନ୍ତା ସେନ୍ତା ଭନ୍ନା ଡେଗି। ବାକି ସେମାନଙ୍କର କଥା ଏ ଭାଇ, ସେମାନଙ୍କର କାମ୍ ଏ ସେଟା କହେବା, ଲେକିନ୍ ମୋର୍ ବି କାମ୍ ତ ଏ ନା ସେ ଜିନିଷ୍ କରବାର୍ଟା। ତ ମୁଇଁ ସେ ଗୁଟେ ଆଶ୍ ଧରିକରି ମାନେ ରେକର୍ଡିଂ କରତେଲେ ଆନି, ଆଉ ଯେତେ ଜାଗା ପାରନି ସେତେ ବି କରନି। ଆଉ ଇ ଜାଗାରେ ମୁଇଁ ଭଏସ୍ ଓଭର୍ ନି ଦେବାର୍ କଥା, ପୁରା ନର୍ମାଲ୍ ହେବାର୍ କଥା, ସେଟା ବି ମାନୁଛେଁ। ବାକି ମୋର୍ କିଛି ପ୍ରୋବ୍ଲେମ୍ ଥିଲା, ଆଉ ସେତାର୍ ଲାଗି ବି ନି କରେ। ଆଉ ଇହାଦେ ବି ମୋର୍ ଭଏସ୍‌ରେ କିଛି ଅଲଗା ଅଲଗା ଶୁନବାର୍ କେ ତମକେ ମାନେ ମିଲୁଥିବା, ସେତାର୍ ଲାଗି ସୋ ସରି, ବଟ୍ ଆଗକେ ଭିଡିଓ କଣ୍ଟିନ୍ୟୁ କର୍ମା, ଚାଲ। ଗାଇସ୍, ବହୁତ ସାରା ଏନ୍ଜୟ କଲି। ଆମେ ବି ଫିଲହାଲ ଇଟା ବାହାରିଛୁ ଘରକେ ଯିବାର୍ ଲାଗି। ଇ ବି ଆସିଥିଲା, ବୋଇଲେ ମୋର ଇ ବି ବିଗ୍ ଫ୍ୟାନ୍ ହେ। ଆଉ ଆମର ବିଗ୍ ଫ୍ୟାନ୍ ତ ଜାଣିଛ, ପଛଆଡ଼େ ଅଛ। ମୁଇଁ କି ବି ଶୋଇ ପଡ଼ିଥିଲେ। ଆଉ ଆଜିର ଭିଡ଼ର କଥା କାଣା କହେମି ଗାଇସ୍, ଇହାଦେ ବର୍ତ୍ତମାନ ରାତି 3 ବାଜବାର୍ କେ ମାନେ ଯାଉଛି ଆର୍ ଫେର୍ ବି ଭିଡ଼ କମବାର୍ ନି। କେତେ ଦିନ ଲାଗୁଛି? ପ୍ଲିଜ୍ ଗାଇସ୍, ଆମେ ଆଇକିରି ପଲଉଛୁଁ ହୋ, କାଁ କରବ? ଆମେ ତ ସିଧା ଘରକେ ବାହାରବାର୍ ଲାଗି ବାହାରି ଯାଇସୁଁ, ହେଲେ ଯେନ୍ତା ଯେନ୍ତା ଆଗକେ ବଢୁଥିସୁଁ, ହେନ୍ତା ହିଁ ଭିଡ଼ ଆଉ ଆଉ ଜହ ଜହ ବଢ଼ତେ ଯାଉଥିସି। ହେଲେ ଆମେ ଆଗକେ ଲମିକରି ଫେର୍ ବି ଆଗକେ ବଢୁଥିସୁଁ। ଆର୍ ଏନ ଯେତେ ବି କର୍ମଚାରୀ ମାନେ ଥିସନ୍, ସମସ୍ତେ ଏକ ନମ୍ବର କାମ ପୁରା ଭଲସେ କରୁଥିସନ୍। ତ see this guys, ଆମେ ଆକ୍ଚୁଆଲି ପହଞ୍ଚି ଗନୁ ଘରକେ। ପୁରା ଥଣ୍ଡା ଲାଗିଥିଲା ଆକ୍ଚୁଆଲି। ଆଉ ବଢ଼ିଆ ଲାଗଲା, ବହୁତ ଖୁସ୍ ଲାଗଲା, ଫୁଲ୍ ଏନ୍ଜୟ କରିଥିନୁ। ଲେକିନ୍ ଗୁଟେ କଥା ଏଇଟା ଯେ ଆମର୍ ପାର୍ଟି ବାଲେ ଅଧା ରହିଗଲେ। କାଏଁ ବୋଇଲେ ବିଛୁଡ଼ି ଗନୁ ମାନେ ଆକ୍ଚୁଆଲି, ଆଉ ତାକର୍ ସାମାନ ମାନ କିଛି ସାମାନ ରହିଯାଇଛେ, ହେଟା ସକାଲେ ଫିରେଇ ଦମା। ବାକି ଯେନ୍ଟା ହେଲା ବହୁତ ବଢ଼ିଆ ହେଲା, ଫିଲ୍ ମାନେ ଭଲ୍ ଲାଗୁଛେ। ବାକି ରାତିର୍ 3:30 ହେଇଛେ, ଆମକେ ପୁରା କେନ୍ତା କେନ୍ତା ଲାଗୁଛେ। ତ ଗାଇସ୍,